ଲାଗି ଗଲା ମୋର୍ ବୁଆ ଯେ କେ ଜାନେ। ସକାଲୁ ସକାଲୁ ହଗି ଯାଇଛେ ଯେ। ତୋର୍ ବୁଆ ସବୁ ପୁରାଣ ଶାସ୍ତ୍ର ଧରିକିରି ପଲେଇ ଗଲା। ଏ ବୁଆ ହୋ, ହଗି ଯାଇଛେ ଯେ ପୁରାଣ ଶାସ୍ତ୍ର କାଁ କରବାର୍ କେ ନେଲା ଯେ? ପୁରା ଭକ୍ତିଆ ହେଇଗଲା ନ ମୋର୍ ବୁଆ। ହେଥିର୍ ଲାଗି ହଗି ଗଲା ବେଲେ ବି ପୁରାଣ ଧରିଛେ ବୋ। ବଡ଼ା ଦୁଃଖର ଘଟଣାଟେ ଘଟି ଯାଇଛେ ବାବା। ଏ ବୁଆ ହୋ, ବଡ଼ା ଦୁଃଖର ଘଟଣା ବୋଲି କହୁଛ ମାତା। କାଣା ଦୁଃଖର ଘଟଣା ଘଟି ଯାଇଛେ ଯେ ପୁରା ବୁଝେଇ ସୁଝେଇ କରି ମତେ କହ ତ। ଇଟା ଦେଖ ବାବା, ଜାନବ। ଓ ବତ୍ସ ମାନେ, ହେଟା କାଣା ହେଇଛେ ହୋ, ଜଣା ନି ପଡ଼ବା। ମରିଗଲା ଭାବି କରି ତାକର୍ ଘର୍ ଲୁକେ ଜାତି ଭାଇକୁ ଡାକି କରି ପୁଡ଼ାବାର୍ ଲାଗି ଗଲେ। ଠିକ୍ ପୁଡୁଥାଏ ନ ସିଧା ବାହାରି ଆଏଲା। ହଁ ଗୋ ଡେଙ୍ଗୁ ବାବା, ତାର୍ ପରେ କାଣା ହେଲା ଯେ କହ। ଫେର୍ ଥରେ ଭିଡିଓଟା ଦେଖ ମାତା, ଜାନି ପାରବ ତମେ। କାହାକେ ଗୁଟେ ପୁଡା ହଉଥିଲା, ଇ ଫାଲେ ଯେ ହାତ୍ ଛଟପଟଉଛେ ଅତ୍ ପୁଡା ହେଇକିରି। ବଡ଼ା ଦୁଃଖର କଥା ମାତା, ଦେଖ ତ, ଜିଇଁଥିଲା ମନୁଷକେ ପୁଡ଼େଇ ନେଲେ ମରିଗଲା ବୋଲି। ଦରପୁଡ଼ା ହେଇକିରି ଉଠୁଛେ ବିଚରା। ମୁରୁଖ ଲୋକମାନେ ଜିଇଁଲା ମନୁଷକେ ପୁଡ଼େଇ ନଉଥିଲେ। କେନ୍ତା ହେଲା ଡେଙ୍ଗୁ ବାବା, ବଞ୍ଚିଛେ କି ନି? ଆର୍ ନାଇଁ ବଞ୍ଚି ହୋ ବୁଠି ବାବା। ଇଆଡ଼େ ସିଆଡ଼େ, ସିଆଡ଼େ ଇଆଡ଼େ ଛଟପଟେଇ ପଟେଇ ବିଚରା ମରିଗଲା। 90% ପୁଡ଼ିଗଲା, ତାର୍ ପରେ ହୋସ୍ ଆସଲା। ଧଏନ୍ ସେ ଲୋକମାନେ ଯେନ୍ ମାନେ ତାହାକେ ପୁଡ଼ାଲେ, ବଞ୍ଚଲା ଲୋକକେ ପୁଡ଼େଇକିରି ବିଚରାକେ ମାରିଦେଲେ। ଧଏନ୍ ଧଏନ୍ ହୋ। ଇ ଲୋକମାନେ କେବକେ ସୁଧରବେ ମାତା? ଲୋକଟାକେ ପୁଡ଼େଇ ନବାର ଆଗରୁ ଭଲସେ ଚେକ୍ କର, ତାର୍ ପରେ ପୁଡ଼େଇ ନବ। ଅକାରଣେ ଜୀବନ ପଲେଇ ଗଲା ବିଚରାର୍। ଏନ୍ତା କିରି ରହେଲେ ତ ଦିନ ବିତି ଯିବା, ବୁଢ଼ା ହେଇଯିବୁ। ଟାଟୁ ବାଲିକେ ଯେନ୍ ଦିନୁ ଦେଖଲି, ସେ ଦିନ ଠାନୁ ମୁଇଁ ଭଲ୍ ପାଇଲି। ନାଚ କାଏଁ ରେ ବୁଆ ତାର୍। ବିହା ହେମି ତ ତୋତେ, ନାହେଲେ ଡେଡ୍ ବଡି ହେଇକିରି ଯିମି ମଲା ବାଟେ। ଇତାକେ ବିହା ନାଇଁ ହେଲେ ମରିଯିମି ବୁଆ, ବଞ୍ଚିକିରି ଲାଭ୍ ନାଇଁ ନ। ଏନ୍ କାମ୍ କଲେ ମୁଇଁ କେଡ଼େ ସୁନ୍ଦର ଖାଏତି। ବିହା ହେମି ତ ତୋତେ, ନାହେଲେ ଆର୍ କାହାକେ ବି ନାଇଁ। ହାତ୍ ହଲେଇ ଦଉଛେ ଯେ ଦେଖ, ରୁକୁ ସୁନାର ମୁଡ଼ର ବାଲ୍ ବି ହଲି ଯାଉଛେ। ପାୱାରେ। ବାପା ଗୋ, ଶୁନ୍ ତ, କଥା ପଦେ କହେମି ଗୋ ତୋତେ। ପଦେ ନାଇଁ କହ ବାବୁ, 10 ପଦ୍ କହିଯା। ହଁ, ବେଲେ ବାପା, ସେ ରୁକୁ ସୁନା ସାଙ୍ଗେ ଯେନ୍ ନାଚସି ଟାଟୁ ବାଲିକେ ବିହା ହେମି କାଁ ଦେମା? କେତେ ମଜାକ୍ କରୁଛୁ ବୋ। ତାର୍ ମେଲୋଡି ଦେଖଲା ବେଲୁ ଭାବି ନେଇଛେଁ ବାପା। ଏ, କାହିଁ ଟାଟୁ ବାଲି ଆର୍ କାହିଁ ତୁଇ, ଚୁପ୍। ମନେ ରଖ ବାପା, ଯଦି ଟାଟୁ ବାଲିକେ ବିହା ନାଇଁ ହେଲି, କୁଟି ହେଇକିରି ମରିଯିମି। ଆଜିକା କେନେ ପ୍ରୋଗ୍ରାମ ଅଛେ ଯେ ବୁଆ, ନାଚି ନାଚିକିରି ପଇସା ଛାମି ହେ। ଓଇ ଏ ଟାଟୁ ବାଲି, ମୁଁ ତତେ ଗୋଟେ ମାସ ହେଲାଣି ଭଲ ପାଉଛି, ବାହା ହେବି ତତେ ରେ। ମରେ ବରୁଗିଆ, ମତେ ପରେ ବିହା ହେବା। ମୁଇଁ କେତେ ଟଙ୍କାର ଟାଟୁ ଛପଉଛେଁ। ତୁ ମତେ ବାହା ହେଲେ ଗୋଟେ ଟାଟୁ ଛାପଲା ଲୋକ ଘରେ ରଖିବା ରେ। କାଁ ବୋଇଲୁ ବରୁଗିଆ, ଜୁକର, ଦେଖୁଛୁ କି ନି ମୁଇଁ କେନ୍ତା ହ୍ୟାଣ୍ଡସମ୍ ଅଛେଁ। ମୋର କୋଟି କୋଟି ଟଙ୍କାର ସମ୍ପତ୍ତି କିଅଣ ହେବ? ବାହା ହେଲି ନାଇଁ, ବୁଢା ହେଇଗଲି। ମରି ଯା ନ ତୁଇ, ମୋର୍ ବୁଆର କାଁ ଯିବା? ମୁଇଁ ଯାହାକେ ବିହା ହେମି ବୋଲୁଥିଲି, ତୁଇ ତାହାକେ ଦେଖି ଯାଉଛୁ। ଖା କୁନ୍ଦା ପେନ୍ଦର ବାଗି ତ ଦିଶୁଛୁ। ଆଜି ସକାଲର 15:30 ବଜେ ତାର୍ ଘରକେ ଯିମି ଏ ହେ। ଟାଟୁ ବାଲି କାହିଁ ଗଲ ବାଘ? ତୋତେ ଦେଖଲା ଦିନୁ ମୋର୍ ମନ୍ ଦେଇଦେଲି ତୋତେ ବିହା ହେମି ବୋଲି ଭାଲି ଭାଲି। କାଁ ବୋଲୁଛୁ? ତମର ଲେଖେ ହ୍ୟାଣ୍ଡସମ୍ କେ କିଏ ବାହାନବା ବୁଆ? ସଲମାନ ଖାନ ତଲ୍ ପଡିଯିବା ତମକୁ ବିହା ହେମି ଗୋ। ନାଚ ଦେଖଲା ଦିନୁ ତୋର୍ ବଉରା ବଉରା ଲେଖେ ଲାଗୁଛେ। ଆଗ ଗୋଡ଼ ଟିକେ ରେଥି ଦିଅ ତ, ନାଚି ନାଚି ଅଥା ଲାଗଲା ନ। ତୁଇ ନାଚବୁ, ମୁଇଁ ତୋର୍ ଗୁଡ଼ ହାତ ରେଥି ରେଥି କରି ଖାଲି ପଇସା ଗନମି।